ଦେଖିପାରୁଥିବ ପାଖେ ପାଖେ କେତେ ବଢ଼ିଆ ଘାସ ମାନେ ବି ହେଇଛେ। ଇ ଘାସର ଲାଗି ବୋଲିକିନା ଇନ ସୁନ୍ଦରତା ଆହୁରି ବଢ଼ି ଯାଇଛେ। ଯେହେତୁ ନିକେ ଲୋକମାନେ ଦେଖିପାରୁଥିବ ଏ ଜାଗାରେ ବୁଲି ଆଇଛନ୍ ଆର୍ ବୁଲି ଆସିକରି ଲୋକମାନେ ନିକେ ବହୁତ ଖୁସି ଅନୁଭବ କରୁଛନ୍। ତ ଆମେ ବି ନିକେ ବୁଲି ଆଇଛୁଁ ଆର୍ ଇଟା ହିନ୍ଦୀ ନେ ଲେଖା ହେଇଛେ ଭାଇ, ମୁଇଁ ତ ହିନ୍ଦୀ ନି ଜାନେ, ଆପଣମାନେ ଯଦି ପଢ଼ି ପାରୁଛନ୍ ବୋଲେ ନିକେ ଇଟା ପଢ଼ବେ। ଆଉ ଇଟା ଗୁଟେ ଗେଟ୍ ରହିଛେ, ଏଇ ଗେଟ୍‌ରେ ନିକେ ଆମେ ଏଣ୍ଟ୍ରି କର୍ମା। ତ ଏଣ୍ଟ୍ରି କଲା ପରେ ନିକେ ଏଟା କିଛି ଘର୍ ଅଛେ, ଘର୍ ସାଇଡ୍‌ରେ ଘାସ ମାନେ ହେଇଛେ, ଘାସ ମାନେ କେ ଦେଖିକରି ନିକେ ସୁନ୍ଦରତା ଆହୁରି ବଢ଼ି ଯାଇଛେ ଇନ। ତ ଦେଖିପାରୁଥିବ ଏଟା କିଛି ଗଛ ମାନେ ଅଛେ, ଆଉ ଏ ପଛାଡ଼େ ଏଟା ଟିକେ ବାୟାର୍ ଛଡ଼ା ହେଇଛେ, ଆମ୍ ଗଛ, ଲିମ୍ ଗଛ, ଅନେକ ଗଛ ଅଛେ। ଆଉ ଇଟା ଦୁଇଟା ଦୁଇ ବଖରା ଅଛେ, ଆଉ ଇ ବଖରା ଦୁଇ ଭିତରେ ନିକେ ଘରକେ ଖୁଲବାଟା ମନା କରା ହେଇଛେ। ଆଉ ନିକେ ଦେଖିପାରୁଥିବ ଏଇଟା କିଛି ଚିତ୍ର ଦିଆ ହେଇଛେ, ତ ଇନର୍ ନିକେ ପ୍ରକୃତିକେ ଜଣା ଯାଏସି। ଆଉ ଏଇଟା ନିକେ ଦେଖିପାରୁଥିବ ଖୁବ୍ ବଢ଼ିଆ କରି ନିକେ ଏଇଟା ଡିଜାଇନ କରାଯାଇଛେ। ଭିଡିଓ କେନ୍ତା ଲାଗଲା ଆମର କମେଣ୍ଟ ବକ୍ସରେ ନିହାତି ଜନାବେ। ବହୁତ ବହୁତ ଧନ୍ୟବାଦ। ତ ଗାଇସ୍, ଥିଲା ଆଜିର ଇଟା ଭିଡିଓ ପୁରା। କେନ୍ତା ଲାଗଲା ଆପଣମାନେ କମେଣ୍ଟ ସେକ୍ସନରେ ନିହାତି ଜନାବେ। ଭିଡିଓ ଯଦି ଭଲ୍ ଲାଗଲା ବୋଲେ ନିକେ ଆମର ଭିଡିଓକେ ଲାଇକ୍ କରବ ଆର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଯଦି ନିକେ ଫେସବୁକରେ ଦେଖୁଛନ୍ ବୋଲେ ଫେସବୁକଟା ଫଲୋ କରବା ନାଇଁ ଭୁଲବେ। ବହୁତ ବହୁତ ଧନ୍ୟବାଦ, ଆପଣମାନଙ୍କର ଦିନ ଶୁଭ ରହୁ।